ଘିନଲା ଫାଇନାଲି ସାବିତ୍ରୀ ବ୍ରତର ଗିଫ୍ଟ, ନାଇଁ କେଁ? ହଁ। ଆଉ ଇଥରର ବ୍ଲାଉଜ ପିସ୍ ବି ଆସବା, ଯେନ୍ଟା କି ରେଡ୍ କଲର୍ ରେ, ନାଇଁ କେଁ? ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome to my new vlog. ତ ଆଜି କିଛି ନାଇଁ, ଆଜି ରଜ ଏ। ତ ଆଜି ଟିକେ ହ୍ୟାଣ୍ଡସମ୍ ଦିଶୁଥିମି ଦେଖିବାର ପୁରା, କାଏଁ କି ଟିକେ ଡାଣି ଡୁଣା କଟେଇ ଦେଇଛେଁ ଆଉ ଟୋଟାଲ ବ୍ଲାକ୍। ତ ମୋର୍ ମୋବାଇଲଟା ପଡ଼ିଯାଇଥିଲା। ତ ଆଜି ଯିମା ବବିର୍ ଲାଗି ସମ୍ବଲପୁରୀ ଶାଢ଼ୀଟେ ଘିନି, ଯେନ୍ତା ମୁଇଁ ବ୍ଲାକ୍ କଲର୍ ରେ ଯେନ୍ତା ବହୁତ ଭଲ୍ ଦିଶୁଛେଁ, ମତେ ଲାଗୁଛେ ବହୁତ ଭଲ୍ ଦିଶୁଛେଁ ବୋଲି, ଯେନ୍ଟା କି ମୁଇଁ ତାହାକେ ସାବିତ୍ରୀ ବ୍ରତ ଦିନ ନାଇଁ ଦେଇଥାଇ, ଆଉ ପଇସା ଟାଇମ୍ ଟିକେ ନାଇଁ ଥାଇ କହ ତ ବୋଲେ ନାଇଁ ଦେଇଥାଇ। ତ ଫିଲହାଲ ଯିମା ଆଛେନ୍, ଆମର୍ ହୋଲସେଲର ବି କହିପାରବ, ଆଉ ହେନ୍ତା ହୋଲସେଲିଂ ବାଇଟା ବହୁତ ଶସ୍ତା ଦାମରେ ଲଗାସନ୍ ସେମାନେ। ଆମେ ଯେତେ ଥର ନେଇଯାଉଁ, ହେଆଡ଼ୁ ବି ନେସୁଁ, ଆଉ ବହୁତଟେ ସାଙ୍ଗମାନେ ତାକର୍ ଆଡ଼ୁ ବି ନେସୁଁ। ବାକି ଇଟା ଆମର ପଡ଼ାର ଟିକେ ଦୂରେ ହେବା, ଟିକେ ଖାଲି ଦୂରେ। ତ ତାକର୍ ଡିଟେଲ୍ ଫିଟେଲ୍ ତ ସବୁ ଦେଇଦେମା, ତାକର୍ ନେଇ ଯାଇକରି ଶାଢ଼ୀର ରେଟ୍ ବି ପଚରାମା, କେତେ କାଣେ, ତମକୁ ବି ଯେ ନେବାର କଥା ନାଇଁ ଭାଇ, ନାଇଁ କେଁ? ତମକୁ ଯଦି ଇଚ୍ଛା ଲାଗ୍ବା, ତ ଯଦି ଭଲ୍ ଲାଗ୍ବା, ତମକୁ ପ୍ରାଇସ୍ ଯଦି କମ୍ ଲାଗ୍ବା, ତ ଆସିକରି ତାହାକୁ କଣ୍ଟାକ୍ଟ କରବ, ତାହାନୁ ଶାଢ଼ୀ ନେଇ ବି ପାରବ। ତ ଚଲୋ, ରେଡ଼ି ହେମା। ମୁଇଁ ତ ରେଡ଼ି ଅଛେଁ, ବବି ରେଡ଼ି ହଉଛି। ଦେଖି ପାରୁଥିବ, 7:30 ହେଇଗଲାନ। ଓ, ଆମର ଇନୁ ଅନ୍ଧାର ନୁହେଁ ହୁଏ, ଦେଖ। ଅନ୍ଧାର ନୁହେଁ ହୁଏ ତାଲି। ଏଇଟା ଆମେ ଚାଲନୁ, ଚାଲତେ ଯାଉଛୁ କହ ତ, ବାଟେ ବାଟେ ଅଛି। ଆଉ ହେନୁ ଆମ ନିନିକେ ମୋର୍ ମା ଧରିଛେ ହାତେ। ଆମେ ଇଆଡ଼େ ସୁଟିଂ କରସୁଁ, ଦେଖି ପାରବ। ଇଆଡ଼େ ମୋଡ଼ କୁଟି ଦେବ ଏନ୍ତା, ଆଉ ସିଧା ସେ କାର ଗୁଟେ ଦିଶୁଛି। ହେ ପାସେ ତାକର ଘର ଅଛି। ତାକର ଘରେ ହିଁ ବିକସନ୍ କହ ତ, ମାନେ ହେନ୍ତା। ଆଉ ଇଟା ଗୁଡ଼େଶ୍ୱର ମନ୍ଦିର ଆଗକେ ଅଛି ତାକର। ଗୁଡ଼େଶ୍ୱର ମନ୍ଦିର ବୋଲେ ନାଇଁ ଜାନିଥିବ ବୋଲେ ସମଲେଇ ମନ୍ଦିର ଆସୁଛ ବୋଲେ ତାନୁ 1 ୟା 1.5 କିଲୋମିଟର, ବେଶୀ ବି ଦୂର ନାଇଁନ ଗୁଡ଼େଶ୍ୱର ମନ୍ଦିର। ଗୁଡ଼େଶ୍ୱର ମନ୍ଦିର ପାଖକେ କରି ତାହାକୁ ଫୋନ୍ କରବ, ତମର ଆଡ୍ରେସଟା, ତାକର ଆଡ୍ରେସଟା ତମକୁ ଦେଇଦେବେ। ଆଉ ଗୋଟେ ଜିନିଷ, ତାହାକୁ ଯଦି ମୋର୍ ନମ୍ବର ମାଗୁଛ ତ ନାଇଁ ମିଲି ଆଜ୍ଞା, ସେମାନେ ମୋର୍ ନମ୍ବର ନାଇଁ ରଖି, ଲେକିନ୍ ମୁଇଁ ତାକର ନମ୍ବର ରଖିଛେଁ। କାଏଁ ଥିଲେ କି ଭିଡ଼ିଓ ଫିଡ଼ିଓ ବନାଲେ ମୁଇଁ କାହାର ବି ପ୍ରମୋସନ୍ ୟା ହେନ୍ତା କାହାର ବି ଦେଖାସି ବୋଲେ ତ ସେଟା ନିଏ କଷ୍ଟମର କମ୍, ଲେକିନ୍ ମୋର୍ ନମ୍ବର ମାଗବାର୍ ଲାଗି ବେଶୀ କଲ୍ ଯାଏସି, ସେଥିର୍ ଲାଗି ମୁଇଁ ତାହାକୁ ମାନକୁ ନମ୍ବର ନାଇଁ ଦେସି। ଏନ୍ତା ହାତେ କାର କହିଲି, ଇଆଡ଼େ ଏନ୍ତା ମୁରକୁଟି ଦବ ଗଲିଟେ ଆଦି। ବବି ଘିନମି ଭାବିକରି ଆଘ ଢୁକି ଯାଉଛେ ସବୁଦିନ, ନାଇଁ କେଁ? କାଣା ନବ, ପାଟ କି? ସାବିତ୍ରୀ ବ୍ରତ ଦିନ ଘିନି ଦେଇଥିଲେ, ହେଥିର୍ ଲାଗି ଘିନବା ଲାଗି ଆସିଛୁ। ହଁ, ତ ଚଲୋ। ହେ ଦେଖ ତାକର ଘର। ହେ ଦେ ହ୍ୱାଇଟ୍ କଲରଟା। ଆଉ ଏଇଟା ତାକର ବାବୁ। ହଁ, ଯା, ପଲାବୁ। ତ ଆଜ୍ଞା, ଏନ୍ତା ଢୁକ ବୋଲେ, ଇନୁ ଦେଖି ପାରବ ଶାଢ଼ୀର ଗୁଦାମ ନାଇଁ କେଁ? ତ ପଚରାମା କାଁ କାଣା ଅଛି, କେନ୍ତା ଅଛି, ନାଇଁ କେଁ ଦାଦା? ଏଇଟା ଆମେ ପହଞ୍ଚି ଗନୁ ଦାଦାଙ୍କର ଘରକେ। ଆ ଇନୁ ଦେଖ, ବବି ଭୁକାକର ବାଇ ବସି ଯାଇছি, ହେଁ? ଚାରଟା ଶାଢ଼ୀ ନେମି। ହଁ, ଯେତେଟା ନେ ରେ ଭାଇ। ତ ଦାଦା ନାଁ ପହଲା ପଚରାମା। ଦାଦା, ତମର ନାଁ କାଣା କି? ମୋର୍ ନାଁ ହଉଛେ ଅର୍ଜୁନ ମେହେର। ଅର୍ଜୁନ ମେହେର। ବୋଲେ, ଚାଲ ଆସନ୍, ଶାଢ଼ୀ ଦେଖବାର ଷ୍ଟାର୍ଟ କରମା ଭାଇ, ଲେଟ୍ ହେଇଯିବା ନାଇଁ ତ। ତ ଶାଢ଼ୀର ହୋଲସେଲିଂ ବି ହେ, ଆଉ ତମକୁ ବହୁତ ଶସ୍ତା ଦାମରେ ମିଲିଯିବା, ନାଇଁ କେଁ? ହଁ, ଯେନ୍ଟା ଦୁକାନେ ତାର ମାନେ 7000, 8000ରେ ବିକ୍ରି ହଉଛେ, ହଁ। ସେଟା ଆମେ 5000, 6000, ଏନ୍ତା ବହୁତ କମ୍ ରେଟ୍ରେ, ବହୁତ ଚିପ୍ସ ରେଟ୍ରେ ମିଲିଯିବା। ବୋଲେ ପୁରା ଶସ୍ତା ଦାମରେ ମିଲିଯିବା ବୋଲେ। ଶସ୍ତାରେ ମିଲିଯିବା। ଦେଖଲ ତ କେତେ ଶସ୍ତା ଦାମରେ ମିଲିଯିବା। ଯାହା ଯାହାକେ ଘିନବାର ଅଛି ତ ସାଇକେଲରେ ବି ପଲେଇ ଆସବ, ନାଇଁ ତ ନିଜର ପତିଦେବ ସାଙ୍ଗେ ବୁଲି ପଲେଇ ଆଇବ ନା, ବୁର୍ଲା ମାଡ଼େ ପଲେଇ ଆଇବ ଆଉ ପକେଟ୍ ଢିଲା କରିକିରି ପଲେଇ ଯିବ। ତ ମିନିମମ୍ ପ୍ରାଇସଟା କେତେ ଅଛି ଆମେ ତ ନାଇଁ ଜାନି, ପଚରି ଦଉଁ କେତେ ନୁ ଷ୍ଟାର୍ଟ ହଉଛେ। ଦେଖ, ଶାଢ଼ୀ, ସମ୍ବଲପୁରୀ ଶାଢ଼ୀର ରେଟ୍ ବହୁତ ହେଭି ହେଭି ଆଏସି, ତ ଫେର୍ ବି ନାଇଁ କେଁ ପଚରି ଦଉଁ କେତେରୁ ଷ୍ଟାର୍ଟ ଅଛି। ହଁ, ଶାଢ଼ୀର ରେଟ୍ ତ ତାର ମାନେ ଆରମ୍ଭଟା 1000ରୁ ଆରମ୍ଭ ହେ। ମାନେ 1000 ଟଙ୍କାରୁ? 1000, 1500ରୁ ଆରମ୍ଭ ହେ। ବାକି ଟିକେ ଭଲ୍ ଦେଖି ଦେଖମା ବୋଲେ କମ୍ ସେ କମ୍ 3000, 3500 ନୁ ମାନେ ଆରମ୍ଭ ହେବା, 2500ରେ ବି ମିଲିଯିବା। ହଁ, ହଁ। ବାକି ମୁଇଁ ତୁମକୁ ଗୋଟେ ଶାଢ଼ୀ ଦେଖଉଛେ, ଯେନ୍ଟା କି ତାର ମାନେ ଖାଲି 2500 ଟଙ୍କା। ପୁରା ପିଓର ସମ୍ବଲପୁରୀ ନା? ପିଓର ସମ୍ବଲପୁରୀ, 2500 ଟଙ୍କା। ଏ ଦେଖ, ପିଓର ସମ୍ବଲପୁରୀ 2500 ଟଙ୍କା ପରେ। ଏଟା 2500 ପଡ଼ବା। ଦାବୋ। ଭଲ୍ ଦିଶୁଛି। ବେଲେ ଫିକ୍ସ ହେଇଯିବା କେଁ? କାଟି କୁଟା କରି ମୁଇଁ ପିନ୍ଧମି ନାଇଁ କେଁ? ହଁ। ତ ଏଇଟା ଦେଖିପାରବ ଶାଢ଼ୀର କ୍ୱାଲିଟି, ପୁରା ହ୍ୟାଣ୍ଡଲୁମ୍ କହେସନ୍ କେଁ ଯେ, ନା? ହ୍ୟାଣ୍ଡଲୁମ୍ ବୋଲେ ହାତ ମାନେ ହାତ ବୁଣା ନାଇଁ କେଁ? ପୁରା କ୍ୱାଲିଟି ଭଲ୍ ଅଛି। ହେଲେ ମୁଇଁ ତ ପିଲା ଲୋକ୍ ହେତେ ନାଇଁ ଜାନେ, ବାକି ଲେଡିଜ୍ ମାନେ ଟିକେ ବେଶୀ ଜାନବେ। ତ ଟିକେ ଟିକେ ଦେଖ ତ ଦାଦା। ତ ଆଛେନ୍ ସବୁଥିରୁ ହେଟା 2500 ବାଲା ଦେଖଲ, ଇଟା ଦେଖ ଶସ୍ତାର ପୁରା, ମାନେ 1000 ଟଙ୍କିଆଟା, ନାଇଁ କେଁ? ହଁ। ଏଇଟା ବି ପିଓର ସମ୍ବଲପୁରୀ, ନାଇଁ କେଁ? ବାକି ଟିକେ ସିମ୍ପଲ ଲୁକ୍। ସିମ୍ପଲ ଲୁକ୍ ଅଛେ, ବେଶୀ ଡିଜାଇନ ନାଇଁ ନ, ସେଥିର୍ଲାଗି କମ୍ ରେଟ୍ ଅଛେ। ମାନେ ମୋର୍ ମା ବି ପରେ ନେଇଛେ ଇଟା। ହଁ। You whip up my appetite. Don't leave me here high and dry. Oh. ଇ ତିନଟା ଦେଖ 2500 ବାଲା, ଆଉ ଇଟା ଗୁଟେ 2500 ବାଲା ଦେଖ। ହଁ ବୋ, ଠିକ୍ ଦିଶୁଛେ, ହଁ। ବାକି ମେକଅପ୍ ନାଇଁ ହେଲେ ଭଲ୍ ଦିଶବା। ବିନା ମେକଅପ୍ ଟିକେ ଖାସ୍ ନାଇଁ ଦିଶବା। ତ ଇଟା ଆମର 2500 ବାଲା, ଇଟା ବି ବହୁତ ଭଲ୍ ଅଛେ। ବେଲେ ତଲଟା ଦେଖେଇଥିଲି, ଏଦେ ଇଟା। ଆଉ ଇଟା ସବୁଥିରୁ ବେଷ୍ଟ ଲାଗୁଛେ ମତେ ଇଟା, ୟେଲୋ ବାଲା। ମାନେ ବ୍ଲାଉଜ ପିସ୍ ନାଇଁ ନ। ହଁ। ହଁ, ଏକ୍ସଟ୍ରା ନେବାର ପଡେ ବ୍ଲାଉଜ ପିସ୍ ଗୁଟେ। ତ ଇଟା ଦେଖିପାରବ, ଇଟା 3000, 4000, 3000, 4000 ଭିତରେ ଇ ଚାରଟା ଯେନ୍ ଦେଖାଲେ ଆସେନି, ଆଉ ଗୁଟେ ଆଦି, ଇଟା ତ ବେଷ୍ଟ ଅଛେ ରେ ଭାଇ, ମସ୍ତ ଦିଶୁଛେ ଇଟା। ତ ତମେ ଯଦି ଇନକେ ନେଇ ଆସବ, କାଣା କି ଅନଲାଇନ ବି ବୁକ୍ ହେଇପାରବା, ନାଇଁ କେଁ? ଅନଲାଇନ ବି ହେଇଯିବା। ଅନଲାଇନ ବି ହେଇଯିବା। ମୋର୍ ମୋବାଇଲ ନମ୍ବରରେ ହ୍ୱାଟ୍ସଆପ୍ କରବେ, ଯେନ୍ସିଟା ଭଲ। Cash on delivery? ନାଇଁ। Online payment. Online payment. Online payment ପରେ ଆମେ ତାଙ୍କୁ ପାର୍ସଲ କରିଦେମା ପୋଷ୍ଟାଲରେ, ତାଙ୍କ ଘରକେ ପହଞ୍ଚି ଯିବା। ଭଲ, ଇଟା 3-4 ହଜାର ଭିତରେ ଦେଖା ହେଲା, ଯେନ୍ଟା କି ତମେ ଯଦି ତାହାକୁ ହ୍ୱାଟ୍ସଆପରେ ମେସେଜ କରବ, ଯେନ୍ଟା କି ନମ୍ବର ତଲେ ମେନସନ୍ ହଉଥିବା, ତାକୁ ହ୍ୱାଟ୍ସଆପରେ ତାମାନେ ସେମାନେ ତମକୁ ଫଟୋ ପଠାବେ, ଯେନ୍ସି ଶାଢ଼ୀ ତମକୁ ଭଲ ଲାଗଲା, ତମକୁ ପୋଷ୍ଟାଲ ଦ୍ୱାରା ତମର ଘରକେ ପହଞ୍ଚି ଯିବା, ଅନଲାଇନ ପେମେଣ୍ଟଟା ହେବା। ଆଉ ଯଦି ତମେ ଘରକେ ବି ନେଇ ଆସୁଛ, ତ ଯେନ୍ଟା 4000, ତାନୁ କମ୍ ବି ହେଇପାରବା, ବାକି ଡିସକାଉଣ୍ଟ ମିଲବା ସିଓର। ନାଇଁ ମିଲେ ବୋଲି ନାଇଁ ଭାବବ, ଆଇବ ଲେକିନ୍ ସିଓର। ଆଜ୍ଞା, କେନ୍ତା ହୋ? ମତେ ତ ସବୁ ଭଲ ଲାଗୁଛେ ଯେ ଟିକେ ହେଭି ରେଟ୍‌ରେ ଦରକାର, ମାନେ ଯେନ୍ତା ବୁହାସନ୍ ମାନେ ପିନ୍ଧି ପାଇବା କଥା। कौन है ये लोग? कहाँ से आते हैं ये? ମୁଇଁ ଏଛେନ୍ ଟିକେ ୟଙ୍ଗ ଅଛେ, ହଁ। ଟିକେ ମାନେ ଭଲଟା ଟିକେ ଦରକାର। ଭଲଟା ବୋଲେ ଟିକେ ଏଇଟା ଡେଲି ୟୁଜ୍ ଲାଗି ଠିକ୍ ଅଛି, ଲେକିନ୍ ମତେ ଟିକେ ରଥଯାତ୍ରା ଆସୁଛେ ନା। ହଁ ଗା। ଟିକେ ଭଲଟା ଗୋଟେ ଦରକାର। ବୋଲେ 13-14 ହଜାର ଭିତରେ କେନ୍ ତ ଭଲଟା। ନାଇଁ। କେତେ ସେ? ହଁ, 6-7 ବୋଲେ। 7 ତକ୍ ଦରକାର, ହଁ। ହଁ ଆଜ୍ଞା, ଟିକେ ଏଇଟା ଅଲଗେ ଦେଇକରି ଟିକେ 6-7 ଭିତରେ ଦେଖାବ, ଟିକେ ହେଭି ରେଟ୍ ବାଲା। ଦେଖ, ଟୁକେଲ ମାନେ ପିନ୍ଧବେ ହେଭି ରେଟ୍, ଲେକିନ୍ ଆମେ ଏନ୍ତା ଫଟା ପ୍ୟାଣ୍ଟ ପିନ୍ଧିକରି ଚଲି ଦେସୁଁ। हमेशा मेरे साथ चीटिंग करता है। କେଭେ ଖରାପ ନାଇଁ ଭାବି କହ ତ ଏନ୍ତା କଥା ମାନକୁ। Baby, you give me ice and fire. You're giving me wind and rain. You're some kind of butterfly. Baby. ଏଟା ହାତୀ ହାତୀ ଡିଜାଇନ ଅଛେ, ଦେଖି ପାରବ, ଗଜବ ଡିଜାଇନ। ଡବଲ ବର୍ଡର ଅଛେ। ଡବଲ ବର୍ଡର ଅଛେ ନାଇଁ? ହଁ, ଏଟାର ରେଟଟା କେତେ? ଏଟା 6500 ପଡ଼ବା। ପୁରା ଫିକ୍ସ ରେ? ହଁ, କାଟି କାଟି କରି ଏଇଟା ଦୁକାନେ ମାନେ 7000, 8000ରେ ବିକ୍ରି ହଉଛେ। ବାକି 6500 ଇନୁ, ନାଇଁ କେଁ? 6500ରେ ଆମେ ଦେଇଦେମୁ ଏଇଟା। ଦେଖି ପାରବ, 6500 ପୁରା ମସ୍ତ ଅଛେ। ଆଉ ଟିକେ ଦେଖୁନ୍, ଆଉ ଦୁଇ ଚାରିଟା। ତାର ବ୍ଲାଉଜ ପିସ୍ ବି ଆସବା। ହଁ। ଏଇଟାର ବ୍ଲାଉଜ ପିସ୍ ବି ଆସବା ପରେ ବ୍ଲାକ୍ କଲରରେ। ଅଛି, ହଁ, ଡବଲ ବର୍ଡର। Oh, but I don't wanna miss you, baby. So I stand up and speak goodbye. ଏଇଟା ଆଉ ଗୁଟେ ଆସିଗଲା ଆମର ଗଜବ ଗଜବ ଡିଜାଇନ ରେ ଭାଇ। ସମ୍ବଲପୁରୀରେ ବୋଇଲେ ଦେଖୁଥିବ ବୋଇଲେ ଦେଖୁଥା ବାଗି ଲାଗ୍ସି ନାଇଁ କେଁ? ଖାଲି ହେଟା ଟୁକେଲ ମାନକର୍ ଲାଗି, ଯେନ୍ଟା ପିଲା ମାନକର୍ ଲାଗି ନାଇଁସି। ତ ଇଟା ଗୁଟେ କେତେ ରେଟ୍ ଦାଦା? ଏଇଟା ବି 6500 ପଡ଼ବା। ଇଟା ବି ନାଇଁ କେଁ? ତ ଇଟା ଫିସ୍ ଡିଜାଇନ ଅଛେ, ଯେନ୍ଟା ମାଛ, କାତି ମାଛ ଡିଜାଇନ ଅଛେ ନାଇଁ କେଁ? ଫିସ୍ ଡିଜାଇନ ତ ନାଇଁ କହନ୍, କାଣା କହେସନ୍ ଯେ କି ଜାନେ, ଆମେ ତ ହେତେ ଜାନି ନାଇଁ। ଇଟା ଡବଲ ବର୍ଡର ମାଛ ଧଡ଼ି ଶାଢ଼ୀ କହେସନ୍। ମାଛ ଧଡ଼ି କୁହାହେସି ଦେଖ। Double border. Double border. ତ ଇଟା ଦେଖ, ଦୁଇଟା ଟିକେ ଟିକେ ସେମ୍ ଅଛେ, ବଟ୍ ଖାଲି କଲର୍ ଅଲଗା ଅଛେ ଆର୍ ଡିଜାଇନ ଟିକେ ଟିକେ ଅଲଗା ଅଛେ। ତ ଇଟା ଗୁଟେ ଦେଖଉଛନ୍ ଆଜ୍ଞା, ଏଇ ବାବୁ ଗଜବ ଅଛେ ୟାର, ପତର ଫୁଲ ଫୁଲ ଅଛେ ପୁରା। ଇଟା ବି ହାତୀ ଡିଜାଇନ ଆଉ ଫିସ୍ ଡିଜାଇନ ଇଟା ବି ଅଛେ। ମାଛ ଧଡ଼ି, ମାଛ ଧଡ଼ି। ତ ଇଟା ଗୁଟେ ହେଇ ଡିଜାଇନ ବାଗିରଟା, ରେଟ୍ ଟିକେ ଅଲଗା ଅଛେ, ଟିକେ ମୋର୍ କ୍ୱାଲିଟି ଫାଟୁଥିବା, କାଏଁ କି ଅନ୍ଧାର ହେଇଗଲାନ ତ। ଆଉ ଇଟା ଟିକେ ତାର୍ନୁ କମ୍ ପଡ଼ବା, କାଣା କି ହେଟା 6500 ବୋଇଲେ ଇଟା 6000 ପଡ଼ବା, ନାଇଁ କି? 500 ଟଙ୍କା କମ୍ ଅଛେ ବୋଲେ। ଲେକିନ୍ ଇଟା ବି ଭଲ୍ ଦିଶୁଛେ। ଇଏ ଗୁରା ଅଛ ବୋଇଲେ ବ୍ଲୁ ବ୍ଲୁ ଟିକେ ଅଛେ, ଦକ୍ କରବା ତାର୍ ମାନେ ପିନ୍ଧବ ବୋଇଲେ। ତ ଇ ଶାଢ଼ୀର୍ ନାଁ ହଉଛେ ନର୍ତ୍ତକୀ ପରେ ଦେଖ। ଯେନ୍ଟା କି ନୃତ୍ୟର ଡିଜାଇନ ଅଛେ ସେଥିର୍ ଲାଗି। ଇଟା ବି ଭଲ୍ ଅଛେ। ବାକି ଇଟା ରେଟ୍ ଟିକେ କେତେ ପଡ଼ବା ଇଟା? ଇଟା 5000 ଟଙ୍କା ପଡ଼ବା। 5000 ଦେଖ। ଇଟା ଟିକେ କମ୍ ଲାଗଲା, ଲେକିନ୍ ଭଲ୍ ଅଛେ, ଡିଜାଇନ ବି ମସ୍ତ ଅଛେ। 5000 ଟଙ୍କାରେ। ତ ଇଟା ଗୁଟେ ଦେଖ, ଇଟାର ନାଁଟା ଟିକେ କାଣା ଦାଦା? ଇଟା ସପ୍ଟା ଶାଢ଼ୀ। ସପ୍ଟା, ସପ୍ଟା ପର ଭାବୁଥିଲି, ଲେକିନ୍ ସପ୍ଟା। ସପ୍ଟା ଶାଢ଼ୀ। ସପ୍ଟା ଶାଢ଼ୀ। ଯେନ୍ଟା କି ଆମର ଇ ସମ୍ବଲପୁରୀ ବିଟ୍ ଯେନ୍ଟା ଅଛି, ଏଇଟା ଯେନ୍ ଆମେ ଘର ମାନକୁ ବି ଡିଜାଇନ କରସୁଁ ଯେନ୍ଟା, ନାଇଁ କେଁ? ଏଟା ଅଲ୍ ଟୋଟାଲ। ଅଲ୍ ଟୋଟାଲ ହାତେ ବନା ହେଇଛେ, ଦେଖ। ଏଇଟା ପୁରା ତିନିଟା ଲାଇନରେ ଯାଇଛେ ସପ୍ଟା। ହଁ। ପୁରା 12 ହାତ, ମାନେ ଇ ମୁହଁରୁ ସେ ମୁହଁ ତକ୍ ଯାଇଛେ। ପୁରା। ଶାଢ଼ୀର ଏଥିର୍ ଲାଗି ଶୋ ବି ଦିଖୁଛେ, ହଁ। ଆଉ ଲାଗି ରେଟ୍ ବି ହେ। ରେଟ୍ଟା ହଉଛେ 5700, ନାଇଁ କି? 5700, ଆମର୍ ନୁ। ଆମର୍ ନୁ। ଏଇଟା ଦୁକାନେ ଘିନିବେ ବୋଲେ 8000, 8500 ଟଙ୍କା ପଡ଼ବା। ହଁ, ଦୁକାନେ ତ ଯେନ୍ତା ବି ରେଟ୍ କରବେ ହିଁ କରବେ। ତ ଏଇଟା ଗୁଟେ ଆସଲା ଆମର, କାଏଁ ଶାଢ଼ୀ କି ଜାନେ? ସପ୍ଟା ଶାଢ଼ୀ। ଏଇଟା ବି ସପ୍ଟା ଶାଢ଼ୀ ପରେ। ଇଏ ବା ମସ୍ତ ଦିଶୁଛେ ରେ ଭାଇ। ଦେଖ, ଡିଜାଇନ ଦେଖି ପାରବ। ଯିଏ ବନାସନ୍ ତାକର ଦିମାଗରେ ଇ ସବୁ ଭାବୁଥିବେ କେନ୍ତା କରି ମୁଇଁ ଭାବସିଁ, ଲେକିନ୍, ହେଁ? ଏଇଟା ଗଛ ଡିଜାଇନ ମସ୍ତ ଅଛେ। ତ ଏଇଟାର ପ୍ରାଇସଟା କେତେ ଦାଦା? ଏଇଟା 6500 ପଡ଼ବା। ଏଇଟା ବି 6500 ପଡ଼ବା। ଏତେ ଶସ୍ତା? ଏତେ କମ୍ ରେଟ୍ରେ? ଦେଖୁଛ ତ? ସପ୍ଟା ଶାଢ଼ୀ 6500 ମିଲୁଛେ ବୋଲେ କମ୍ ବଡ଼ କଥା? ହଁ ତ। ତ ଦାଦା ଏଇଟା ଲାଷ୍ଟ ଶାଢ଼ୀ ଦେଖାବାର୍ ଲାଗି କହୁଛୁଁ, କାଏଁ କି ବେଶୀ ଦେଖଲେ, ଯେତେ ଦେଖଲେ ହେତେ ମନ ଲାଗ୍ସି, ନାଇଁ କେଁ? ଆଉ ଆମର ଭିଡିଓ ବି ଲମ୍ବା ହେଇଯିବା। ତମେ ଭାବ ପ୍ରମୋସନ ଏ, ନାଇଁ ରେ ଭାଇ, ଆମେ ସବୁ ଘିନି ଯାଇଛୁ, ନାଇଁ କେଁ? ଦେଖି ଦେଖି ବୋରିଂ ହେଇଯିବ। ବୋରିଂ ହେଇଯିବ। ତ ଚାଲ, ଏଇଟା ଲାଷ୍ଟଟା। ତ ଏଇଟା ଦେଖିପାରବ ଡିଜାଇନ, ଯେନ୍ଟା ପୁରା ଗଜବ ବାହାରଲାନ। ଆଉ ଭାଇ ବ୍ଲୁ ସାଙ୍ଗେ ରେଡ୍, ଯେନ୍ଟା କି ଏଇଟା ଆମେ ଘର ମାନକୁ ବି ଡିଜାଇନ ଦେଖିଛେ, ନାଇଁ କେଁ? ଦେଖୁଛ, ହାତ ବୁଣା ଯେତେ, ପୁରା ହାତେ ଏଇଟା ଡିଜାଇନ ହେସି, କେନ୍ସି ମେସିନରେ ନାଇଁ। ତ ଆଜ୍ଞା, ଯେତେ ଶାଢ଼ୀ ଦେଖାଲେ ତ ବହୁତ ଦେଖେଇଦେଲେ ଫେର୍ ବି, ନାଇଁ? ଆମେ ପିଲାମାନେ କେନ୍କେ ଘିନି ଗଲେ କାଣା କି ଗୁଟେ ଯୁଡ଼େରେ ଫାଇନାଲ କରିଦେସୁଁ, ଲେକିନ୍ ଲେଡିଜ୍ ମାନଙ୍କର୍ ଟିକେ ଟାଇମ୍ ଲାଗ୍ସି। ବତ ଆଜ୍ଞା, କେନ୍ଟା ଭଲ୍ ଲାଗଲା ଯେ? ମତେ ଭାବୁଛି, ବଡ଼ୁଆଟେ ଲାଗ୍ବା ଲାଗୁଛି। ଏଇଟା ଭଲ୍ ଦିଶୁଛି, ଆଉ ଏଇଟା ଗୋଟେ ଭଲ୍ ଦିଶୁଛି। କେନ୍ଟା ନେମା କହ? ତ ହେନ୍ତା ବେଲେ ଦେଖ ରେ ଭାଇ, ଆମକୁ ତ କାହିଁ ଗଲା, ହଁ, ଏଇଟା ଟିକେ ବେଶୀ ଖାସ୍ ଲାଗୁଥିଲା। ହ୍ୱାଇଟ୍ରେ ଯଦି ଗୁରା ଚମଡ଼ା ଯାହାର ଅଛି, ମାନେ ଗୁରା ଶରୀର ଯାହା ଅଛି, ତ ଏଇଟା ରେଡ୍ ଗୋଟେ ବହୁତ ଭଲ୍ ଦିଶବା, ନାଇଁ କେଁ? ଆଉ ଏଇଟା? ଏଇଟା ବି ଭଲ୍ ଦିଶବା, ବଟ୍ ଏନ୍ତାଟା ଗୁଟେ ଆମର୍ ନୁ ଅଛି, ନାଇଁ କେଁ? ନାଇଁ, ଏନ୍ତା ବର୍ଡରରେ ନାଇଁ। ଏନ୍ତା ବର୍ଡର ନାଇଁ ନ, ବାକି ଇ ଡିଜାଇନର ଅଛି। ଡିସକାଉଣ୍ଟ କରିକିନି ଏଇଟା 6500 ପଡ଼ବା। ବାକି ବାହାରୁ ଯଦି ତମେ ନେବ, ତ ମୁଇଁ ତ କହି ନାଇଁ ପାରେ। କମ୍ ସେ କମ୍ 7500, 8000 ଟଙ୍କା ପଡ଼ବା। 8000 କମ୍ ସେ କମ୍ ପଡ଼ିବା ଦେଖ ଏଇ ଶାଢ଼ୀଟା। ତ ଆମର ତ ଏଇଟା ଫାଇନାଲ ହେଇଗଲା ଆଜି, ନାଇଁ? ତ ଗୁଟେ ନଉଛୁ ଫିଲହାଲ। କାଏଁଥିଲେ ଟିକେ ଜାନୁଛ ତ, ଆମର ହାଡ଼େ ଟିକେ ସରି ସୁରା ଗଲା, ଗରିବ ଦୁଖୀ ଲୋକ, କନା ଲାଗ୍ସି ଟିକେ। ଅଚାନକ ଗୁଟେ ଗଲତ ଡିସିଜନ ହେଇଗଲା, ଯେନ୍ଟା କି ମାଇଣ୍ଡ ଟିକେ ଚେଞ୍ଜ ହେଇଗଲା। କୁନାନୁ ଦେଖିଦେଲା, ହା ଦେଖ, ହା, କୁନା ଭିତରୁ ଦେଖିଦେଲା, ଏଇଟା ଟିକେ ଦେଖ ହେଲା ବେଲେ ଆଦେ ଗୁଟେ ଦାଦା ଦେଖେଇଦେଲେ, ଯେନ୍ଟା କି ଗଜବ ଡିଜାଇନ। ଇଟାର ବ୍ଲୁ କଲର ଥିଲା ପହେଲା, ତ ଇଟା ରେଡ୍ ବ୍ଲାକ୍ ଅଛି, ଦେଖୁଛ, ଗଜବ ଡିଜାଇନ ଅଛି ନା? ତ ଇଟା ନେମୁ ଆଛେନ୍ ଫିଲହାଲ, ସେଟାକେ କ୍ୟାନସଲ କରାହେଲା। ହା ଦେଖ, ସେ କୁନାରେ ଅଛି ଆଦେ। ଇଟା ବ୍ଲୁ ଅଛି, ଇଟା ବ୍ଲାକ୍ ଅଛି। ଆଉ ଇଥରର ବ୍ଲାଉଜ ପିସ୍ ବି ଆସବା, ଯେନ୍ଟା କି ରେଡ୍ କଲରରେ, ନାଇଁ କେଁ? ଇଟାର ରେଟ୍ ହେଲା 6500। ମିନିମମ୍ 500 ଟଙ୍କା ଧର, 7000 ଧର, ନାଇଁ କେଁ? 7000, ମୁଇଁ 500 ଏତି ଜାତି 250, 250 ନେଲି ହେତିର୍। ଓ, ଫାଇନାଲ ହେଲା ରେ ଭାଇ। କାଣା ହେଲେ କହି ଦୁଃଖ ବଲ। ତ ଏଛେନ୍ ଘର୍ ଯିମା ରେ ଭାଇ। ଟିକେ ଚାଲତେଲ୍ ପଲେଇଥିନୁ, ଗାଡ଼ିରେ ନାଇଁ ଆସି, କାଣା ପଡ଼ାରେ ହିଁ ଅଛନ୍। ତ ଆଉ ଥରେ କହି ଦଉଛେଁ, ଯାହା ଯାହାକେ ଯଦି ନେବାର୍ ଅଛେ, ତ ତାକର୍ କଣ୍ଟାକ୍ଟ ନମ୍ବର ଇନୁ ଶୋ ହଉଥିବା, ହ୍ୱାଟ୍ସଆପ୍ରେ ତାହାକୁ ମେସେଜ କରବ, ତମକୁ ସେମାନେ ଫଟୋ ପଠେଇଦେବେ, ତମେ ଫଟୋ ଦ୍ୱାରା ଡିସାଇଡ୍ କରବ, ଅନଲାଇନ୍ ପେମେଣ୍ଟ ହେବା, କ୍ୟାଶ ଅନ୍ ଡେଲିଭରି ନାଇଁ ଆସେ, ଆଉ ତମର ଘରକେ ପୋଷ୍ଟ ଦ୍ୱାରା ପହଞ୍ଚି ଯିବା। ଆଉ ଯଦି ପଡ଼ାନୁ ଆସିକରି ଯଦି ନଉଛ, ତ ତମକୁ କମ୍ ରେଟ୍ ବି ପଡ଼ବା। ଦେଖ ଭାଇ, ବହୁତ କମ୍ ରେଟ୍ ତ ପଡ଼ିଯିବା। ଆଉ ଗୁଟେ ଜିନିଷ୍, ଆଉ ଯଦି ତମେ ସମ୍ବଲପୁର ଭିତରେ ଯଦି ଅଛ, ମାନେ ଆମର ସମ୍ବଲପୁର ଏରିଆରୁ ବୋଲେ ବେଶୀ ଦୂରକେ ତ ନାଇଁ, ଯଦି ସମ୍ବଲପୁର ଭିତରୁ ଯଦି, ହଁ, 30-40 କିଲୋମିଟର ଭିତରୁ ଯଦି ଆପଣମାନେ ଯଦି ଡାକୁଛ ଘରକେ, ତ ଘରକେ ଯାଇକରି ବି ସେମାନେ ଦେଖିପାରବେ ଶାଢ଼ୀଟା। ଆଉ ଏଇଟା ଗୁଟେ ନଉଛି। ବ୍ଲାଉଜ ପିସ୍ ଗୁଟେ ନେଲି, ଯେନ୍ତା କି ମୋର୍ ଶାଢ଼ୀ କଲେକ୍ସନରେ ମୁଇଁ ଦେଖେଇଥିଲି, ଗୁଟେ ସ୍କାଏ କଲରର ସମ୍ବଲପୁରୀ ଶାଢ଼ୀ ଥିଲା, ହେଥିର୍ ଲାଗି ନେଇଛେଁ ଏଇଟା। ତ ଆମର୍ ଲାଗି ଆନି ଦଉଛନ୍ କୋଲ୍ଡ ଡ୍ରିଙ୍କ ଫୋଲ୍ଡ ଡ୍ରିଙ୍କ, ଚା ପାନି ଟିକେ ଆନି ଦଉଛନ୍, ନାଇଁ? କାହିଁକି ଆମେ ଗୁଟେ କହିଦିଅ, ଆମେ ଭୋକା ଲୋକ ବୋଲି, ନାଇଁ? ହଁ, ଚାଲନୁ ରେ ଭାଇ, ଆମର୍ ନିନି ପରେ କାନ୍ଦୁଛି। ଗୁରସ୍ ପିଇ କରି ଆଇଥିନୁ, ବଟ୍ ଫେର୍ ବି କାଁ କରବ, ଏଛେନ୍ ଟିକେ ତାହାକେ ହସ୍ପିଟାଲକେ ନେମୁ, ଚୁର୍ନା ହେଇଯାଇଛେ ତାହାକେ, ବୋଲେ ଟିକେ ହସ୍ପିଟାଲ ନେମା। ଘିନଲା ଫାଇନାଲି ସାବିତ୍ରୀ ବ୍ରତର ଗିଫ୍ଟ, ନାଇଁ କେଁ? ହଁ। ତ ଇ ବ୍ଲଗଟା ଶାଢ଼ୀରେ ପଲେଇଗଲା, 15 ମିନିଟ୍ ହେଇଗଲାନ। ଶାଢ଼ୀ ପିନ୍ଧିବି ଖାଲି। ତ ଆଜ୍ଞା, ଭିଡିଓଟା ଏତେ ଥିଲା ଭଲ। ତ ଭିଡିଓଟା ଯଦି ଭଲ ଲାଗିଥିବା ତ like, comment, share and subscribe କରବାର ନିକେ ନାଇଁ ଭୁଲବେ। ଫିର୍ ଥରେ ଭେଟ ହେମା ନେକ୍ସଟ ବ୍ଲଗରେ, तब तक के लिए ଜୟ ମା ସମଲେଇ।